How to machine start? ତ ଏବେ ସବୁ କିଛି ସରିଗଲା। ତା ମାନେ ତାକର ତିନି ଜଣ ନିଜ ରାସ୍ତା ଥି ଯିବେ, ମୁଇଁ ମୋର୍ ରାସ୍ତା ଥି ଯିବି। ଆମ ରାସ୍ତାରେ ବି ଆସବ, ବାଟେ। ଆମର ରାସ୍ତାରେ ନାଇଁ ଯାଏ, ମୁଇଁ ପିଛୁ ରାସ୍ତାରେ ଯିମି। ତାକେ ମୁଇଁ ନାଇଁ ଛାଡ଼େ କେବେ ବି। ମୁକେ ଛାଡ଼ଲେ ମୁକେଶ୍ୱର ନାଇଁ କଲେ ମୁଇଁ ତମକୁ ଅନ୍ଧାର। ତ guys, good morning, welcome back to my new vlog. ତ ଆପଣମାନେ କେନ୍ତା ଅଛନ୍? I Hope ଆପଣମାନେ ସବୁ ଭଲ୍ ଥିବେ, ବିନ୍ଦାସ ଥିବେ, ଆଉ ଏନ୍ତା ଭଲ୍ ଏଖା ଥିଅନ୍ ହେଲା। ତ ଆଜି ମୁଇଁ ଯାଉଛେ ଖଡ଼ିଆର। ଖଡ଼ିଆର କେତେ ଲାଗି ବେଲେ ଖଡ଼ିଆରରେ ଆମର ଗଭ୍ ITI ଖଡ଼ିଆରରେ ଗୁଟେ ରୋଲ୍ ମଡେଲର ଇଣ୍ଟ୍ରୋଡକ୍ସନ୍ ଚାଲିଛେ। ତ ବେଲେ କି ଯେନ୍ ମାନେ ସର୍ଭିସ୍ କରୁଛନ୍, ଏକ୍ସ ଷ୍ଟୁଡେଣ୍ଟ ମାନେ, ବେଲେ କି ପାସ୍ ଆଉଟ୍ ଷ୍ଟୁଡେଣ୍ଟ ମାନେ ସର୍ଭିସ୍ କରୁଛନ୍, ସେମାନକେ ଡାକା ହେଇଛେ। ତ ମୋର୍ ସାଙ୍ଗ ମାନେ ବି ଯିବେ, ମୋର୍ ଦାଦା ମାନେ ବି ଯିବେ। ଆଉ ମତେ ବି ଫୋନ୍ କରିଥିଲେ, ତ मेरे को भी जाना पड़ेगा ना। ତ ମୁଇଁ ବି ଯାଏସିଁ ଏବେ ଖଡ଼ିଆର, ଅଲରେଡ଼ି ଲେଟ୍ ହେଇ ସାରଲା ନା। ଖଡ଼ିଆର ITI ବି ଦେଖାମି, ଆଉ ଆମର୍ ରୋଲ୍ ମଡେଲ୍ ଇଣ୍ଟ୍ରୋଡକ୍ସନ୍‌ର ସେଟା ବି ଟିକେ ଦେଖାମି। ତ let's go. ତ ଏଇଟା ଏବେ ଖଡ଼ିଆର ମୁଇଁ ପହଞ୍ଚି ଯାଇଛେଁ, ଆରୁ ମୋର୍ ସାଙ୍ଗ ବେଲେ ମୋର୍ ଦା, ଜୁହାର ଦା। ଜୁହାର, ଜୁହାର। ମୋର୍ ଦା ଆର୍ ସାଙ୍ଗ ଦୁଇଟା ଗୋଟେ କଥା ହେ। ମୋର୍ ଚଷମା ବାଟେ ପଡ଼ିଗଲା, ତ ଦାକେ ଗୋଟେ ଘିନି ମଙ୍ଗଉଛେ ଚଷମା ଗୋଟେ। ତ ସେଇଟା ବଲୁଛନ୍ କି ମୋକେ ଏଇଟା ନା କହୁଛନ୍, ବେଲେ ଭେଇ ଭେଇ ସମାନ ଚଷମା ପରେ। ଭଲ୍ ଲାଗୁଛେ, ଭଲ୍ ଲାଗୁଛେ କେଁ? ତ ଠିକ୍ ହେ, ଏଇଟା ହେଲେ ନେଇ ଯିମା। ଦାଦା ଦେଲାଟା ଆର୍ କାଁ କରବ, ତା ନେଇ ଖା ମନା ହୋ। ତ ଅବ୍ ଡାଇରେକ୍ଟ ସେନା ଯାଇକରି ପହଞ୍ଚୁଛୁ ITI main gate, main gate. Wow, ସାଇଡ୍‌ରେ ପୁରା ପାର୍କ ଟାଇପ୍‌ର ସବୁ ବନେଇ ଦିଆ ହେଇଛେ। ITI ଶିଳ୍ପ ତାଲିମ ଅନୁଷ୍ଠାନ। ଓ ମାଇ ଗଡ୍, ଏଟା ହେଲା ଆମର ଆଡମିନିଷ୍ଟ୍ରେଟ ବିଲ୍ଡିଂ। ଆଉ ଏନ ପଢ଼ା ବି ହେସି ଆଉ ଆଡମିନିଷ୍ଟ୍ରେଟ। ମିଟିଂଟା ହେନ ଚାଲିଛେ ଆମର ରୋଲ୍ ମଡେଲର। ତ ଇଟା ବି ଆମର ITI ପହଞ୍ଚି ଯାଇଛେ, ଆରୁ ଇଟା ଆମର ଦା ମାନେ ଆଉ ମୋର୍ ସାଙ୍ଗ ମାନେ ଅଛନ୍ ଇନ ସବୁ। ଆଜି ଇଟା ଆମର ସବୁ, ଇଟା ଆମର ସିନିୟର ଦା ମାନେ, ଇଟା ବେହେରା ଦା, ଇଟା ଟିକେ ଦା, ଇଟା ଲମ୍ବ ଦା, ଆଗରୁ ଦେଖିଛେ, ଆଉ ଇଟା ଆମର ବିଶ୍ୱ ଦା। ସବୁ ଆସିଛୁ ଇଟା, ମଜା ଲାଗ୍ବା ଆଗେ ଦେଖୁ, ମତେ ତ ବହୁତ ଏକ୍ସାଇଟେଡ୍ ଲାଗୁଛେ। ବହୁତ ସେଲ୍ଫି ଚାଲିଛେ, ବହୁତ ଦିନ ପରେ ମିଟଅପ୍ ହେଇଛେ ନା ଆମର ମାନଙ୍କର। ତ Invited them as role model and respected BDO sir and Tahsildar madam and our principal sir, PO sir and SO sir. Today we have arranged a role model interaction program between our past trainees as role model and continuing trainees. Thank you, sir. ନିହାତି ଭାବେ ଆମର ଆକ୍ଚୁଆଲି ବିଜି ସେଡ୍ୟୁଲ୍ ଥାଏ, ଇଚ୍ଛା ଥିଲେ ବି ଆକ୍ଚୁଆଲି ଜଏନ୍ କରି ହୁଏନି। ଆଉ ଆମେ ବି ଚାହୁଁ କି ମାନେ ଏତେ ବିଜି ସେଡ୍ୟୁଲ୍‌ରେ ଛୁଆମାନଙ୍କ ସହିତ ମିଶିବା, ଆକ୍ଚୁଆଲି ଯୋଉ ଆମେ ଲାଇଫ୍‌ଟା ଆମେ କ୍ରସ୍ କରିସାରିଛୁ, ହେଲା, ସେଇ ମୁହୂର୍ତ୍ତଟାକେ ବଞ୍ଚିବା ପାଇଁ ଆମେ ଚାହୁଁ। କିନ୍ତୁ ଏମିତି ମାନେ ଲାଇଫ୍‌ରେ ନାହିଁ କିଛି ଆକ୍ଚୁଆଲି ମାନେ ହୁଏତ ଆମେ କହି ଦେଇଥିବୁ କି ନାଇଁ ଆମେ ଆସିବୁ, କିନ୍ତୁ ସେଠି 5 ମିନିଟ୍ସ ବି ଟାଇମ୍ ଦେବା ପାଇଁ ସମସ୍ତଙ୍କ ପାଖରେ ପସିବଲ୍ ହୁଏନି। ଏଇଟା ଆପଣଙ୍କର ଅପରଚୁନିଟି, ଆମର ବି ଅପରଚୁନିଟି କି ଆମେ ଏଠି ମାନେ ଯୋଉ ଛୁଆମାନଙ୍କ ସହିତ ମିଶିବା ପାଇଁ ମାନେ ଆମକୁ ସୁଯୋଗ ବି ମିଳିଛି। ଆଉ ମେନଲି ଏ ଯୋଉ ପିଲାମାନେ ଯୋଉ ଆସୁଛନ୍ତି ମାନେ ଏଠି ରୋଲ୍ ମଡେଲ ହେଇକି, ତ ସେମାନଙ୍କୁ ମାନେ କଂଗ୍ରାଚୁଲେସନ୍ କି ସେମାନେ ରୋଲ୍ ମଡେଲ ବନିଛନ୍ତି। ଏଇ ଯୋଉ ସାମ୍ନାରେ ବସିଛନ୍ତି ଯୋଉମାନେ ଏବେ ଟ୍ରେନିଂ ନେଉଛନ୍ତି ସେଇମାନଙ୍କ ପାଇଁ। ତ ଏଇଟା ମୋ ପାଇଁ ବି ଅପରଚୁନିଟି କି କିଛି ଆମେ ଆପଣମାନଙ୍କଠୁ ଜାଣିବୁ ଏଇ ଯୋଉ ଛୁଆ। ଫାର୍ଷ୍ଟ କଥା ହେଉଛି ମାନେ ଦରକାର କି ଆପଣଙ୍କ ଇନଷ୍ଟିଟ୍ୟୁସନରୁ ଜଣେ ଯାଇକି ଏମ୍ପ୍ଲଏଡ୍ ହେଇପାରିଲା, ହେଲା, ସେଇଟା ହିଁ ଇମ୍ପୋର୍ଟାଣ୍ଟ, ହେଲା। ନିହାତି ତାଙ୍କ ପାଇଁ ମାନେ ଗୋଟେ ଗ୍ରେଟ୍ ଆପ୍ଲଜ୍। ଲମ୍ବୋଦର ପଟେଲ। Good morning to sir and madam and all brothers and sisters. Good morning, all of you, respected Tahsildar ma'am, BDO sir, all teacher staff and my dear friend. Myself, T.K. Sundar Majhi, and my father name is Ravindra Majhi, at Tulanpada, post office. 2016ରୁ 2018 ପର୍ଯ୍ୟନ୍ତ ମୁଇଁ ଏନା ଗଭର୍ନମେଣ୍ଟ ଆଇଟିଆଇ ଖଡ଼ିଆରେ ଇଲେକ୍ଟ୍ରିସିଆନ୍ ଟ୍ରେଡ୍ରେ ଆଡମିସନ୍ ନେଇଥିଲି। ସେ ଟାଇମିଂରେ ତ ଫାର୍ଷ୍ଟ ଟାଇମ୍ ଏଇଟା ଖୋଲିଥିଲା ଖଡ଼ିଆରେ, ଖଡ଼ିଆ ରୋଡରେ। ଲେକିନ୍ ଭାଗ୍ୟବଶତଃ ଏଇଟା ଫାର୍ଷ୍ଟ ଷ୍ଟାର୍ଟିଂ ହେଲା ତ ମୁଇଁ ଏନା ଆଡମିସନ୍ ମିଳିଲା ମତେ। ବହୁତ ଖୁସିର କଥା ସେଟା। ସେ ଟାଇମିଂରେ ସାର୍ ଥିଲେ, ଆମର ଟିଓ ବି ଥିଲେ, ଆଉ ପ୍ରିନ୍ସିପାଲ ବି, ଆଉ ଆମର ଟିଚର ବି ଥିଲେ, ସେ ହେଉଛନ୍ ରାୟ ସାର୍। ସେ ଆମକେ ଯେନ୍ ଶିକ୍ଷା ଦେଇଥିଲେ ଆଉ ଯାଣା ବି ପଢ଼େଇଥିଲେ, ସେଟା ଆମେ ଆମର ଚାକିରି କ୍ଷେତ୍ରରେ ବର୍ତ୍ତମାନ କାମରେ ଆସୁଛି। ଦେନ୍ ମୁଁ 2019ରେ ଗୋଟେ ପ୍ରାଇଭେଟ କମ୍ପାନୀ ଦିଲ୍ଲୀରେ ଲାଭା ଇଣ୍ଡଷ୍ଟ୍ରିଆଲ ଲିମିଟେଡରେ ମୁଇଁ ଆପ୍ରେଣ୍ଟିସ୍ କଲି। ସେଟା ଗୋଟେ ପିସିବି କମ୍ପାନୀ ଥିଲା, ସର୍କିଟ ବୋର୍ଡ, ଯେନ୍ଟାକି ଆମେ ମୋବାଇଲରେ ୟୁଜ୍ କରୁଛୁ। ଦେନ୍ ସେଟା ଭୁବନେଶ୍ୱରରେ ଗୋଟେ ଇଣ୍ଟରଭ୍ୟୁ ହେଇଥିଲା ଆମର, ଯେନ୍ଟାକି ୱିସ୍କୋରେ ଥିଲା ଇଲେକ୍ଟ୍ରିସିଆନ୍ ଟ୍ରେଡ୍ ପାଇଁ। ତ ସେ ଟାଇମିଂରେ ଭ୍ୟାକେନ୍ସିରେ ମୁଇଁ 2019ରେ ଦେଇଥିଲି, ମୋର ଅଗଷ୍ଟରେ କ୍ଲିୟର ହେଲା ମୋର ଆପ୍ରେଣ୍ଟିସ୍। ଆଉ ସେ ମୋର ଆପ୍ରେଣ୍ଟିସ୍ କ୍ଲିୟର କରିପାରିଥିଲି ବୋଲିକି ଆଜି ମୁଇଁ ଗୋଟେ ଇଲେକ୍ଟ୍ରିସିଆନ୍ ଟ୍ରେଡ୍ରେ ଗୋଟେ ଇଲେକ୍ଟ୍ରିସିଆନ୍ ହିସାବରେ ଗୋଟେ ହେଇପାରିଲି, ସେଠି ଗୋଟେ ଜୁନିୟର ଟେକ୍ନିସିଆନ୍। ଏବଂ ସିନାପାଲି ସେକ୍ସନରେ ମୋର ଗୋଟେ ଗ୍ରିଡ୍ ଅଛେ, ତ ସେଟା ମୋର ପୋଷ୍ଟେଡ୍ ଅଛେ। ଆଉ ମତେ 12,800 ସାଲାରୀ ଅଛେ, ଆଉ ଇଏସ୍ଆଇ କଟି କରି 15,000 ସମଥିଙ୍ଗ ମିଳୁଛି। 3, 2, 1. ରୋଲ୍ ମଡେଲ ସେକ୍ସନରେ ଆସିଥିଲେ ଆଉ ସେ ତାଙ୍କର ମହତ୍ୱପୂର୍ଣ୍ଣ ଟାଇମ୍ ଦେଇଥିଲେ, ତ ତାଙ୍କୁ ବହୁତ ବହୁତ ଧନ୍ୟବାଦ। ଏବଂ ତା ସହିତ ଆମର ରୋଲ୍ ମଡେଲ୍ସ ମାନେ, ସେମାନେ ଡିଫରେଣ୍ଟ ଅର୍ଗାନାଇଜେସନରେ କାମ କରୁଛନ୍ତି, ସେମାନେ ଅର୍ଗାନାଇଜେସନରୁ ଛୁଟି ନେଇକି ଆଜି ଆସୁଛନ୍ତି ଆମ ଆଇଟିଆଇକୁ, ଓକେ। ତ ତାଙ୍କୁ ବହୁତ ବହୁତ ଧନ୍ୟବାଦ। ତାଙ୍କ ପାଇଁ ଏଇ ପ୍ରୋଗ୍ରାମଟା, ତାଙ୍କୁ ଦେଖିକି ଆପଣମାନେ ଶିଖିପାରିବେ, ଆପଣମାନେ ବି ଦିନେ ରୋଲ୍ ମଡେଲ୍ସ ହେଇପାରିବେ ଅପକମିଂ ଡେଜ୍ରେ। ତ ଆଜିର ଏଇ ଶୁଭ ବେଳା, ଏଇ ଶୁଭ ଦିନରେ ମୁଁ ଗୋଟେ ଆମର ଛାତ୍ରକୁ ଅନୁରୋଧ କରୁଛି, ସେ ଗୋଟେ ଭଜନଟେ ଗାଇବ। ତହସିଲଦାର ମ୍ୟାଡ଼ାମ, ବିଡିଓ ସାହେବ, 2 ମିନିଟ୍ର ସମୟ ଦିଆଯାଉଛି। ବେଡ଼େ ଅର୍କେଷ୍ଟ୍ରା କରିଦିଏ। ଠିକ୍ ଅଛି। ସେତିକି। ଅବଢ଼ା ମୁଠିଏ ମତେ ମିଳୁ ମହାବାହୁ, ତୁଳସୀ ଟିକିଏ ମତେ ମିଳୁ ମହାବାହୁ। ହାଇ ଫ୍ରେଣ୍ଡ, ଆମେ ରୋଲ୍ ମଡେଲ୍ ହିସାବରେ ଗଭର୍ନମେଣ୍ଟ ଆଇଟିଆଇ ଖରିଆରେ ଆସିଥିଲୁ। ବହୁତ ଭଲ ଲାଗଲା, ସାର୍ ମାନ ସହିତ ମିଲଲୁ, ସାଙ୍ଗମାନ ସହିତ। ବହୁତ ଦିନ ହେଇଯାଇଥିଲା ନି ମିଲକରି, ଆଜକି 5 ବର୍ଷ ହେଇଗଲା। ଆମର ଫିର୍ ସେ ୟାଦ ଆସିଯାଉଛେ, ଆମର ରୁମ୍ ମାନେ, ଆମର ରୁମମେଟ୍ ସାର୍ ମାନେ ଅଛନ୍। ଆରୁ କାଁ ବୋଲବି, ଲମ୍ବୁ ଟିକେ କହ। ଯାହାକେ ଯଦି ହସ୍ପିଟାଲରେ କିଛି ଅସୁବିଧା ହେବା, ଲମ୍ବୁ ଦର୍ଶନ ପୁରା କଣ୍ଟାକ୍ଟ କରବେ, ସେ ଆମର ବେଷ୍ଟ ଫ୍ରେଣ୍ଡ ହେ। ଆଉ କିଛି ଯଦି ଅସୁବିଧା ହେବା, ଇନ୍ କେସ୍ ଜର ମୁଡ୍ ହୋ କି ଏମର୍ଜେନ୍ସି ବେଡ୍ ଯଦି ଦରକାର ବେଲେ କହବ, ସେ ଆରେଞ୍ଜମେଣ୍ଟ କରିଦେବା, ଆରାମ ସେ 24 ଘଣ୍ଟା ରହିପାରିବା। ଖଡ଼ିଆର, ଖଡ଼ିଆର। ଖଡ଼ିଆର, ଖଡ଼ିଆର ହସ୍ପିଟାଲ, ଗଭର୍ନମେଣ୍ଟ ହସ୍ପିଟାଲରେ। ସାର୍। ବହୁତ ଖୁସିର କଥା, ଗିଫ୍ଟ ବି ମିଲଲା, ଆର୍ ଖାଇବା ପିଇବା ଲାଗି ବ୍ୟବସ୍ଥା ନା ଅଫିସରେ ଡାକିଛନ୍। ଦେଖମା କାଣା ହଉଛି ଯେ କାଣା କାଣା ଖାଇବାରେ ମିଲୁଛେ। ଆଜକାଲ ଟିକେ ବହୁତ ବହୁତ ଖୁସି ଲାଗିଯାଉଛି ଆସିକରି। ଲାଗୁଛେ। ଅଫିସରୁ। Principal sir. ଇଟା ଆମର୍ ଆଇଟି ଲ୍ୟାବଟା, IT lab. କାଣା ଚାଲିଛେ ଭାଇ ଇଟା? ସ୍ପିକରର ୱାରିଂ ଚାଲିଛେ ଇଟା। ଇଟା ହେଲା ଏମ୍ଏମ୍ଭି ଟ୍ରେଡ୍। ସବୁ କିଛି ମିଲି ପାରବା ଇନ, ସବୁ କିଛି। ହଁ, ଇଟା ତାର ପ୍ରାକ୍ଟିକାଲ ଲାଗି ଅଛେ ନା ଗାଡ଼ି, ତ ରହେବା ନା। ଯା ଭାଇ, ଟିକେ ବନେଇ ଦେ। ବନେଇ ଦେ ଟିକେ, ହଁ, ପି ଦେ। କାହାର ଗାଡ଼ି, କାରଟା ଏଟା? How to machine start? Boom, boom. Fitter trade. ନାଇଁ, ଭୁଲବାଟା ନାଇଁ ଭୁଲବାର୍ ନା ଯେ। ଏଟା ଫିଟର ଟ୍ରେଡ୍ ରହେ କି ନାଇଁ, ହେଥିର୍ ଲାଗି ଟିକେ ଏତ୍କି ମାଇଣ୍ଡରେ ଟିକେ ନାଇଁ ରହେ। ଆମର ତ ଇଲେକ୍ଟ୍ରିସିଆନ୍ ଥିଲା ନା। ଏଟା ହେଲା ୱାର୍କସପ୍, କର୍ମଶାଳା, ଯେନ୍ତି କି ପ୍ରାକ୍ଟିକାଲ ହେସି। ଆଉ ଏଟା ଭଲିବଲ ଗ୍ରାଉଣ୍ଡ, ଭଲିବଲ କୋର୍ଟ, ଆଉ ବ୍ୟାଡମିଣ୍ଟନ କୋର୍ଟଟା ସେଆଡ଼େ ଅଛେ। ଆଉ ଏଟା ହେଲା ଷ୍ଟେଜ୍ ଆମର, ତାର୍ ମାନେ କି ଯେନ୍ତି କି ଫଙ୍କସନ୍ ପାତି ମାନେ ହେଲେ ସବୁ କିଛି ଇନ ହେସି। ଆରୁ ସେ ଯେନ୍ ପଛ୍ ବାଟ ଅଛେ, ସେଟା ହେଲା ହଷ୍ଟେଲଟା। ଆଉ ଇନ ଗୋଟେ ଗ୍ରାଉଣ୍ଡ ଅଛେ ଗୋଟେ, ଯେନେ କି ଆମେ ମାନେ ଫୁଟବଲ, କ୍ରିକେଟ ସବୁ କିଛି ଖେଲୁଥିଲୁ ଏଟା। ପୁରୁଣା ଫଟୋ, ବେସ୍, ବେସ୍। That's me. Lambodar Patel, याद है मुई। ଇଟା ଆମର୍ ହଷ୍ଟେଲଟା, ଆଉ ଯେନ୍ ଲାଷ୍ଟ, କେନ୍ ଗଲା ଲାଷ୍ଟ, ଏ ଲାଷ୍ଟ କ୍ୱାର୍ଟରଟା, ସେନେ ଆମେ ତଲେ ରହୁଥିଲୁ, ମୁଇଁ ଆର୍ ମୋର୍ ସାଙ୍ଗ। ଆଉ ଏଟା ଆମର୍ ଗ୍ରାଉଣ୍ଡ, ପ୍ଲେ ଗ୍ରାଉଣ୍ଡ, ଇଲା ଆମେ କ୍ରିକେଟ, ଫୁଟବଲ ଯେଟା ବି ଖେଲୁ। ଆର୍ ସେଟା ଗୋଟେ ଲାଷ୍ଟ ନି ଅଛେ କାଁ, ସେଟା ଗୋଟେ ଗର୍ଲସ ହଷ୍ଟେଲ। ଏଟା ଆମର୍ ହଷ୍ଟେଲ, ଇନ ଆମେ ଥିଲୁ, ବହୁତ ମଜା, ବହୁତ ସ୍ମୃତି ଥିଲା ଇନ ଆମର୍। ବହୁତ କିଛି ବଦଲି ଗଲାନ ଏବେ। 4 ବର୍ଷ ଆଗର୍ କଥା ଆର୍ ଏବେର୍ କଥା ସମାନ ହେବା କାଁ? ତ ଏବେ ସବୁ କିଛି ସରିଗଲା। ତା ମାନେ ତାକର୍ ନିଜ ନିଜ ରାସ୍ତା ଥି ଯିବେ, ମୁଇଁ ମୋର୍ ରାସ୍ତା ଥି ଯିବି। ଆମର୍ ରାସ୍ତାରେ ବି ଆସବ, ବାଟେ। ଆମର୍ ରାସ୍ତାରେ ନାଇଁ ଯା, ମୁଇଁ ପିଛୁ ରାସ୍ତାରେ ଯିମି। ଆର୍ ମିଲମା। କଚା ରାସ୍ତାରେ ନାଇଁ ଯିମି। କେନ୍ ଜାନିଛେ ଆର୍ ନିକେ। ଚଲୋ, ଚଲୋ। ଯେବେ ମିଲମା, ତୁମର ଘର ତାରାରେ। ଯେବେ ମିଲମା, ଏନ୍ତେ ଏକା ମିଲମା। ମୁଇଁ ତୋକେ ନାଇଁ ଛାଡ଼େ, ତୋକେ ମୁଇଁ ନାଇଁ ଛାଡ଼େ କେବେ ବି। ତମେ ମୋକେ ସୋର ନାଇଁ କଲେ ମୁଇଁ ତମକେ ଅନ୍ଧାର କରିଦେବି, ହେଲା। इसका पीछा लगा रहूंगा। ठीक है। चल, गाड़ी स्टार्ट कर।